ଜୟ ଶ୍ରୀରାମ ଗାଏସ୍, ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛ? ମୁଇଁ ଭଲ୍ ଅଛେଁ। ଆଉ ମୁଇଁ ଇଟାରେ ମୋର୍ କ୍ୟାମେରାମ୍ୟାନ୍‌କେ ତମକୁ ଦେଖେଇ ପାରୁଛେଁ। ତ ଗାଏସ୍, ଇବା, କାଣା ଇଟା? ଇଟା ଟେଡି, ଇ ବି ମୋର୍ ସାଇଜ୍ ବି ବୋଲଛେ। ହେ। ହେ। ଆର୍ କହିଦେ, ମୋର୍ ଭିଡିଓକେ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର। ତ କଥା କହେସି। ଆମେ ଇଟା ଯିମୁ, କେନ କେନୁ? अरे, कहना क्या चाहते हो? କେ ଜାନେ କେନ ଯିମୁ, ନା ଭୁଲି ଯାଇଛେଁ। ତ ଗାଏସ୍, ଗଲେ ତମକୁ ଦେଖାମୁ, ହେ ନା ଗାଁ। ତ ଗାଏସ୍, ଆମର୍ ଗାଁରେ 16 ପହରେ ନାମ ଯଜ୍ଞ ହଉଛେ, ତ ଚାଲ ଗାଏସ୍ ଦେଖମା। ତ ଯଦି ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ କରବା, ଆର୍ ଆମର୍ ଚ୍ୟାନେଲ୍ ନ୍ୟୁ ଅଛି ବେଲେ ସବସ୍କ୍ରାଇବ୍ କରବା। ହାଇ ଗାଏସ୍, ଦେଖି ପାରୁଥିବ ଯେନ ଆମର 16 ପହରେ ଯଜ୍ଞ ହଉଛେ, ସେନ ଆମେ ପହଞ୍ଚି ଗଲୁନ। ଦେଖି ପାରୁଥିବ ପୁରା ଛୋଟ ଛୋଟ ମୀନା ବଜାର ମାନେ ବି ବସିଛେ। ଦେଖି ପାରୁଥିବ ଏଟା ଖେଳନା ମାନେ ବି ଅଛେ। ଘୁଡ଼ା ଅଛେ ଗାଏସ୍, ଘୁଡ଼ା ଦେଖବା ଗାଏସ୍। ଗାଏସ୍, ରେଲଗାଡ଼ି ଅଛେ ଗାଏସ୍, ଆମର ଗାଁ ଥି ରେଲଗାଡ଼ି ଚଲାବାର ଅଛେ ମତେ। ଗାଏସ୍, ଲାଗି ରହ, ଆର୍ କାଣା କାଣା ଅଛି ସବୁ ଦେଖାମି ମୋର୍ ଭିଡିଓରେ। ଗାଏସ୍, ଫୁଲ୍ ଏନ୍ଜୟ କରବାର ଅଛେ ଗାଏସ୍, ତ ଚଲ। ଲାଲ ଲାଲ ଲିପଷ୍ଟିକ୍ ଲଗାବ। କହିଦେ, କହିଦେ ସାର୍। କହିଦେ। ତ ଗାଏସ୍, ଫାଇନାଲି ଦେଖି ପାରୁଥିବ କେତେ ମାତ୍ରାରେ ଭିଡ଼ ଅଛନ୍ ଯେ। ଆମର୍ ଗାଁରେ ପହଁରି ହଉଛେ ତ ଗାଏସ୍, କେତେ ଭିଡ଼ ଅଛନ୍ ଦେଖି ପାରୁଥିବ। ପୁରା ବସିଛନ୍ ଯେତେ ଲୋକ୍, ଖାଡ଼ା ହେଇକରି ଦେଖୁଛନ୍ ଏତେ ଲୋକ୍। ଗାଏସ୍, କିଏ କିଏ ଖାଇବ ବୋଲେ ଆସ, ଆଜ୍ ପୁରା ଅଫର୍ ଅଛେ, ସବକେ ଖୁଆମି, ଆସ। ଖାଇବ କେଁ? ନାଇଁ ବୁଆ, ମାନେ ପଇସା ନାଇଁ ନ, ଆମେ ଏକଲା ଏକଲା ଖାଇମୁ। ଗାଏସ୍, ଦେଖି ପାରୁଥିବ, ଗାଁ ନ୍ୟୁ ସବସ୍କ୍ରାଇବର ମାନେ, ଆଉ ଆକ୍ଚୁଆଲି ଗୁଟେ ତାର୍ ନାଁ ମୁକୁନ୍ଦ, ଗୁଟେ ତାର୍ ନାଁ ହରି। ଯେହେତୁ ମତେ ଆକ୍ଚୁଆଲି ବହୁତ ଏକ୍ସାଇଟେଡ୍ ଲାଗଲା, ବହୁତ ଖୁସି ଲାଗଲା, ଯେହେତୁ ତାର୍ ମାନେ ଆକ୍ଚୁଆଲି ମୋର୍ ଚ୍ୟାନେଲ୍କେ ପଚରାଲେ ଆର୍ ସବସ୍କ୍ରାଇବ୍ ସାଙ୍ଗେ ସାଙ୍ଗେ କଲେ। ବୋଲେ ଏତାରୁ ବଡ଼ ଜିନିଷ୍ ଆର୍ କାଣା ହେବା? ଆଉ ଆକ୍ଚୁଆଲି ଦାଦା ମାନେ ଦେଖି ପାରୁଥିବ ଯେ ଇନ ବୋଲେ ଦୁକାନ ଲଗେଇଛନ୍, ଆକ୍ଚୁଆଲି ଛୋଟିଆ ମୀନା ବଜାର କରଛନ୍। ଯେହେତୁ କାଏଁ ବୋଲେ କି ଆମର୍ ଛୋଟିଆ ଜିନିଷ୍ ମାନକେ ନେଇକରି କିନି ବିଚବାର୍ ଅଛେ, ଯେହେତୁ କାଏଁ ନିଜର୍ ପେଟର୍ ଲାଗି ଏକା କରୁଛନ୍, ନିଜର୍ ବିଜନେସ୍ କେ ଆଗକେ ବଢ଼ାବାର୍ ଅଛେ। ଆରୁ କାଣା କହେସି ଗାଏସ୍, ମତେ ତ ଯେନ୍ତା ଦିଶୁଛେ ଟିକେ କହ ପଇସା ଯାହା ଫ୍ରି ଦେମି। କେନ୍ତା ଅଛେ ଗାଏସ୍, କମେଣ୍ଟରେ ଟିକେ କହବ। ପୁରା ଫ୍ରି ଦେମା, ଦାଦା ଲାଗି ପୁରା ଫ୍ରି ଅଛେ, ହେଲା, ଅଫର୍ ଅଛେ। ଓକେ, ଓକେ, ଦାଦା ଯେନ୍ଟା କହିଲେ ପୁରା ହେଲା। ଆରୁ ଆଗକେ ଦେଖମା ସବୁ କିଛି। ଆରୁ ଦେଖି ପାରୁଥିବ ନ କାଁ କାଣା ବିକୁଛନ୍। ବହୁତ ଖୁସି ଲାଗଲା। ଆଉ ଆଗକେ ବି ଏନ୍ତା ନୂଆ ନୂଆ ଭ୍ଲଗ୍ ମାନେ ଆସବା, ଦେଖବାର୍ଟା ନି ଭୁଲବ। ଏଇ ଚ୍ୟାନେଲ୍କେ ଟିକେ ଲାଇକ୍ କର, ସବସ୍କ୍ରାଇବ୍ କର, ଆର୍ ବି କାଣା କର। ଆରୁ ଯେନ୍ ବଜାର ଘଣ୍ଟି ଯେନ୍ଟାକେ ମୋର୍ ପୁତୁରା ଆର୍ ମୁଇଁ କହୁଛୁଁ। ତ ଗାଏସ୍, ଆମେ ଇହାଦେ ଯାଉଛୁଁ ନ, ଆଉ ଘରକେ ଗଲେ ସବୁ ଦେଖାମି। ବହୁତ ବଡ଼୍ ବୁଲି ଦେଲୁନ ଗାଏସ୍। ତ ଚାଲ ଯିମା, ଆମ ଚାଲ ଦେଖାଉଛୁ। ତ ଗାଏସ୍, ଦେଖି ପାରୁଥିବ, ଇଟା ଆମର୍ ଘରକେ ଆସିଗଲୁନ। ଆରେ ଇ ବନ୍ଦା କିନି ଏକ୍ଚୁଆଲି କିନି ଗୁପଚୁପ୍ କିନି ଗାଏସ୍ ଖାଇ ନି ପାରୁଥାଇ, ମତେ ଦେଇ ଦଉଥିଲା ନା, ମୁଇଁ ହେଲେ କେତେ ଖାଇମି ଗାଏସ୍? ଏଇ ଦେ, କେନ୍ତା ଲାଗଲା କି? ମୁଇଁ ଖାଇ ନି ପାରି ଗାଏସ୍ ଗୁପଚୁପ୍, ହେଥିର୍ ଲାଗି ଏଇ ପିଲାକେ ଦିଆ, ଆର୍ ଘରେ ପକେଇ ସେ ଗୁପଚୁପ୍ ପାଗଲ ହେଇଯାଏ। ବାଇ ଦ we, ଆଉ ଆଗକେ ନି ବଢ଼େନ, ଭ୍ଲଗ୍ କେ ମୁଇଁ ଏଣ୍ଡ କରବାର୍ ଲାଗି ଚାହୁଁଛେଁ। ଆଉ ମତେ ଆଜି ବହୁତ ଖୁସି ଲାଗଲା, ଯେହେତୁ ମୋର୍ ନୂଆ ସବସ୍କ୍ରାଇବର ମାନେ ସେ ଜାଗାରେ ଥିଲେ, ଆରୁ କିଛି ଜୁନା ସବସ୍କ୍ରାଇବର ମାନେ ଥିଲେ, ଯେହେତୁ ମତେ ଚିହ୍ନଲେ ଆରୁ କହୁଥିଲେ କି ତମର୍ ଭିଡ଼ିଓ ଦେଖୁଛୁ, ଇଏ କରସୁଁ ବୋଲିକି କହୁଥିଲେ, ମତେ ବହୁତ ଖୁସି ଲାଗଲା। ଆଉ ଏନ୍ତା ପ୍ୟାର୍ ଦେବେ ଆଉ ମୋର୍ ଭ୍ଲଗ୍ ଯଦି ଭଲ୍ ଲାଗେ। ସବସ୍କ୍ରାଇବ୍ ନିଶ୍ଚୟ କରବେ। ଆଉ ମୁଇଁ ମୋର୍ ବ୍ଲଗ୍ କେ ଏଣ୍ଡ କରୁଛେଁ। ଜୟ ଶ୍ରୀ ରାମ, ନେକ୍ସଟ ବ୍ଲଗ୍ ରେ ଦେଖା ହେବା। ଟାଟା, bye bye.